ମୋର୍ ପରିଚୟ ହଉଛେ, ମୋର୍ ନାଁ ହଉଛେ ରାଜେଶ ନନ୍ଦ, ଗୋରକ୍ଷ ପ୍ରମୁଖ, ବରଗଡ଼ ଜିଲ୍ଲା, ବଜରଙ୍ଗ ଦଳ। ଆଜି ଆପଣ କାଣା ଇଟା କରିଛନ୍? ଇଟା ଆମେ ଜିମ୍ବାହାଲ ବୋଲି ଗୁଟେ ଜାଗା ଅଛେ, ଯେନ୍ଟା କି ଗୁଦରେପାଲି ଆଗାଡ଼କେ ଜଷ୍ଟ ଅଛେ ଇଟା। ଇନ ଦେଖଲେ ଯେ ଜଙ୍ଗଲ ମାନକୁ ବନ୍ଧା ହେଇଛେ, ବହୁତଟେ ବନ୍ଧା ହେଇଛେ, ନାଇଁ ହେଲେ ବି 15-20 ପଟ ଉନୁ ଉପରକେ। ଆଉ ଯେନ୍ ଲୋକ୍ ଇନ ଥିଲା, ସେ ତାକେ ପଚରା ପୁଚରି କଲୁ ବେଲେ କଣ୍ଟେନର ଥି ଫୁଲ୍ ଲୋଡ୍ ହେଇକରି ଇନ ମାଲ୍ ଯାଉଛେ। ସେ ନିଜେ ସବିତ କଲା, ସେ ନିଜେ କହଲା, ଆଜ୍ ବି ଲୋଡ୍ ହେଇଛେ, କାଲକେ ବି ଲୋଡ୍ ହେଇଛେ। ଆଉ ଆମେ ଇନକେ ଆଇଲା ବେଲକେ ଦେଖଲା ବେଲକେ ସେ ହୁରି ବନା ହେଇଛେ, ସେ ଯେନ୍ କଣ୍ଟେନର ଲୋଡ୍ ହେଇକରି ନେବାର୍ ଲାଗି। ବେଲେ ଆମେ ମେଲଛାମା ଥାନାକେ ଜଣାଲୁ। ମେଲଛାମା ଥାନାକେ ଜଣେଇ କରି ଆମେ ସମସ୍ତଙ୍କୁ ଉଦ୍ଧାର କରିଛୁ। ଆମ ସବୁ ବଜରଙ୍ଗୀ ଭାଇମାନେ ଏଟା। ମେଲଛାମୁଡ଼ା ପୁଲିସ ଆପଣଙ୍କୁ କାଣା କାଣା ନିର୍ଦ୍ଦେଶ ଦେଲେ? ମେଲଛାମୁଡ଼ା ପୁଲିସ କହିଲେ, ନିର୍ଦ୍ଦେଶ ଦେଲେ ଯେ ଆପଣକେ ଇଟା ଅଣ୍ଡର ଥି ନଉନ୍, ଇ ଆଖେ ପାଖେ ହେନି ଗାଁକେ ଅଞ୍ଚଳକେ ନେଇ ଦେବେ, ଇମାନଙ୍କୁ ଫିର୍ ଦେଲେ ସେ କବାର ଫିର୍ କରବେ, ଇ କବାରଟା ଆପଣ ଦେଲେ ଆପଣ ଆମେ ନିଜେ ଜିମ୍ମେଦାରୀ ନଉନ୍, ବଜରଙ୍ଗ ଦଳ ନିଜେ ଜିମ୍ମେଦାରୀ ନଉନ୍। ଆଉ ଯଦି ବା ଯାହାକୁ ବି ଆପଣ ବି କରବେ ବା ତାର୍ ନାଁ ଥି ସେ ଆମର ବିଏସ୍ କହିକରି ତାର୍ ନାଁ ଥି ରେଜିଷ୍ଟ୍ରେସନ କରିକରି ଦେବେ, ଆଉ ସେ ସଦାବେଲେ ଆପଣ ବି ସେଟାକେ ଦେଖି ପାରୁଥିବେ, ହେନ୍ତା କହିଲେ। ଜୟ ଗୋ ମାତା। ପହଲା ତ ଆମେ ହିନ୍ଦୁ ସମସ୍ତେ, ସମସ୍ତେ ହିନ୍ଦୁ ଆମେ। ଆମେ ଚନ୍ଦ ପଇସାର ଲାଗି, କିଛି ପଇସାର ଲାଗି, ସେ ହିନ୍ଦୁ ମାନେ ବି ହେଇକରି କିଛି ପଇସାର ଲାଗି ସେ ଗୋ ମାତା ମାନଙ୍କୁ ବିଚି ଦେଉଛନ୍, କିମ୍ବା ସେ କଣ୍ଟେନରକେ ଡାକୁଛନ୍, ସେ ଆମର ଯେନ୍ ଯାଉଛେ ବାଂଲାଦେଶ, ଅର୍ ବି କେନ୍ ଜାଗା ମାନକୁ ଯାଉଛେ, ସେ ତାକର୍ ସାଙ୍ଗେ ସାମିଲ ହେଇକରି କିଛି ପଇସା ଲାଗି ସେ ତାକର୍ ନିଜର ମାକେ ବିଚଲା ବାଗି ସମାନ ସେମାନେ ବିଚି ନେଉଛନ୍। ମୁଇଁ ବି ତାକୁ ଅନୁରୋଧ କରୁଛେ, ତମେ ମାନେ ବି ହିନ୍ଦୁ ହୋ, ଯେ ଯାହାକେ କେନ୍ ମାକେ ତା ଛୁଆକେ ଗୁରସ୍ ନାଇଁ ହେଲେ, ସେ ଗୋରୁ ମାତା ଛୁଆ ଗୁରସ୍ ପିଇକେ ଯିସି ବୋଲି ସେଟାକେ ଭାବବାର୍ କଥା କିଛି। ଆଉ ସେଟାକେ ମାକେ ସେମାନେ ମାକେ ବିଚଲା ବାଗି ସମାନ ମାନେ ବିଚୁଛନ୍ ମାନେ। ମୁଇଁ ନିର୍ଦ୍ଦେଶ ଦଉଛେଁ, ପ୍ରତ୍ୟେକ ଜାଗାନ ସମସ୍ତେ ହିନ୍ଦୁ, ଆମେ ବୋଲେ ନାଇଁ, ସଂଗଠନ ଆରଏସଏସ ବିଶ୍ୱ ବୋଲେ ନାଇଁ ସେ, ଏ ସମସ୍ତେ ହିନ୍ଦୁ ମାନେ ଏକତ୍ରିତ ହେଇକରି ସମସ୍ତେ ଗୋରୁ ବେପାର ଯେନ୍ ହଉଛେ, ସବୁ ବନ୍ଦ କରୁନ୍ ଏଟା।